ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ଟା ଟିଚିଂ ବାଇ ମହାଦେବକେ। ଆଜିର ଭିଡ଼ିଓରେ ଜାନମା, ଏନ୍ତା କିଛି ବ୍ଲଗର୍ ଅଛନ୍ ଯେନ୍ଟା କି ତାକର୍ ଲାଇଫଷ୍ଟାଇଲ୍, ସବୁଦିନର୍ ଜୀବନ ଜୀବିକା, କେନ୍କେ ଯାଉଛନ୍, କାଣା କରୁଛନ୍, ସବୁବେଲେ ତାକର୍ ଭିଡ଼ିଓକେ ସୁଟ୍ କରି କରି, ଭିଡ଼ିଓ ସୁଟିଂ କରି ନିଜର୍ ଚ୍ୟାନେଲ୍ ଗୁଟେ ଗୁଟେ ଖୋଲିଛନ୍ ଆର୍ ସେମାନେ ଅପଲୋଡ୍ କରୁଛନ୍। ଆର୍ ହର୍ ମହିନା ଲାଖ୍ ଟଙ୍କା ହିଁ କମଉଛନ୍ ସେମାନେ। କିଛି ଏନ୍ତା ପପୁଲାର ଅଛନ୍, ଯେନ୍ଟା କି ଓଡ଼ିଶାର ପହେଲା ସୌରଭ ଯୋଶୀ ବସନ୍, ସେଟା ହଉଛେ ରୂପା ପିଣ୍ଟୁ ଖୁସି ଏକ୍ସପ୍ରେସ୍। ତାକର୍ ଚ୍ୟାନେଲ୍ରେ କମ୍ ସେ କମ୍ ସରି, 2 ମିଲିୟନ୍ ସବସ୍କ୍ରାଇବର ପାଖାପାଖି ଅଛନ୍ ରୂପା ପିଣ୍ଟୁ ଖୁସି। ସେମାନେ ପ୍ରତିଦିନ ନିଜର୍ ଘରର୍ କାଣା କରୁଛନ୍, କାଣା ଖାଉଛନ୍, କାଣା ପିଉଛନ୍, କେନ୍କେ ଯାଉଛନ୍, ତାକର୍ ଭିଡ଼ିଓ ସୁଟିଂ କରିକି ତାକର୍ ଚ୍ୟାନେଲ୍ରେ ଅପଲୋଡ୍ କରୁଛନ୍। ଆର୍ ହର୍ ଭିଡ଼ିଓରେ ତାକର୍ ଲାଖ୍ ଭ୍ୟୁ ଯାଉଛେ। ହର୍ ଭିଡ଼ିଓରେ ଲାଖ୍ ଭ୍ୟୁ ଯାଉଛେ ଆର୍ ହର୍ ମାସେ ସେମାନେ ଲାଖ୍ ଟଙ୍କା ଭି କମଉଛନ୍। ସେନ୍ତା ଆର୍ ଗୁଟେ ଚ୍ୟାନେଲ୍ ହଉଛେ ମିଷ୍ଟି ସ୍ୱାତି ସାଇଁ। ସେମାନେ ଭି ତାକର୍ ଲାଇଫଷ୍ଟାଇଲ୍ ବାବଦରେ ସବୁ ଭିଡ଼ିଓ ବନଉଛନ୍। କେନ୍କେ ଯାଉଛନ୍, କାଣା କରୁଛନ୍, କାଣା ଖାଉଛନ୍, କାଣା ପିଉଛନ୍, ସେମାନେ ଭି ସେନ୍ତା ଭିଡ଼ିଓ ହିଁ ସୁଟ୍ କରି ନିଜର୍ ଚ୍ୟାନେଲ୍ରେ ଅପଲୋଡ୍ କରୁଛନ୍। ତାକର୍ ଭିଡ଼ିଓ ଭି ଲାଖ୍ ବାଟେ ଯାଉଛେ ଆର୍ ସେମାନେ ଭି ହେନ୍ତା ଲାଖ୍ ଟଙ୍କା ହିଁ କମଉଛନ୍ ହର୍ ମହିନା। ଆର୍ ତାକର୍ ଚ୍ୟାନେଲ୍ରେ ଭି 8 ଲାଖ୍ରୁ ଉର୍ଦ୍ଧ୍ୱ ସବସ୍କ୍ରାଇବର ଅଛନ୍। ସେନ୍ତା ଆର୍ ଗୁଟେ ଚ୍ୟାନେଲ୍ ଅଛେ ଯେନ୍ଟା କି ବର୍ଷା ସାହୁ ଲାଇଫଷ୍ଟାଇଲ୍ ବ୍ଲଗର୍। ଇ ତାକର୍ ଚ୍ୟାନେଲ୍ରେ ଭି 6 ଲାଖ୍ ସବସ୍କ୍ରାଇବର ପାଖାପାଖି ଅଛନ୍। ଇମାନେ ଭି ସେନ୍ତା ଭିଡ଼ିଓ ହିଁ ବନଉଛନ୍। କେନ୍ ଜାଗାକେ ଯାଉଛନ୍, କାଣା କରୁଛନ୍, କାଣା ଖାଉଛନ୍, କାଣା ପିଉଛନ୍, ଏନ୍ତା ଭିଡ଼ିଓ ହିଁ ଇମାନେ ସୁଟିଂ କରି କରି ତାକର୍ ଚ୍ୟାନେଲ୍ ମାନକୁ ଛାଡୁଛନ୍। ତେଣୁ ଆପଣମାନେ ଭି ଇମାନଙ୍କର ଭିଡ଼ିଓ ନିହାତି ଭାବେ ଦେଖୁଥିବେ। ଖାସ୍ କରି ମୁଇଁ ଇମାନଙ୍କର ଭିଡ଼ିଓ ଦେଖ୍ସି, କିନ୍ତୁ ଆହୁରି ଭି ଅଛନ୍ ଏନ୍ତା ଚ୍ୟାନେଲ୍ ମାନେ, ଆହୁରି ଏନ୍ତା ଚ୍ୟାନେଲ୍ର ଭିଡ଼ିଓ ମାନେ ମୁଇଁ ବନାମି। ତେଣୁ ଆପଣମାନେ ଭି ଏନ୍ତା ଗୁଟେ ଗୁଟେ ଚ୍ୟାନେଲ୍ ଖୋଲନ୍ ଆର୍ ଆପଣମାନେ ଭି ପଇସା କମନ୍ ୟୁଟ୍ୟୁବ୍ରୁ। କେନ୍ତା କରି ଚ୍ୟାନେଲ୍ ଖୋଲା ହେବା, କେନ୍ କ୍ୟାଟାଗୋରୀର ଭିଡ଼ିଓ ବନାବେ, ମୋର୍ ଚ୍ୟାନେଲ୍ରେ ଅପଲୋଡ୍ ହେଇ। ତେଣୁ ମୋର୍ ଚ୍ୟାନେଲ୍କେ ଯାଇକରି ନିହାତି ଭାବେ ଭିଡ଼ିଓ ଦେଖୁନ୍, କେନ୍ତା କରି ଚ୍ୟାନେଲ୍ ଖୋଲା ହେସି, ସବୁ ବିଷୟରେ ମୁଇଁ ଭିଡ଼ିଓ ବନେଇଛେଁ। ତେଣୁ ଯଦି ଭଲ୍ ଲାଗଲା ବୋଲେ ମୋର୍ ଚ୍ୟାନେଲ୍କେ ଲାଇକ୍, ସେୟାର, ସବସ୍କ୍ରାଇବ୍ ଟେ ନିହାତି ଭାବେ କରିଥାଉନ୍। କାରଣ ଆଉ ଯେ ସମୟ ତ ଏନ୍ତା ହିଁ ଚ୍ୟାନେଲ୍ ମାନଙ୍କର ବାବଦେ ବନାମି, କେନ୍ତା କରି ନିଜେ ଗୁଟେ ଚ୍ୟାନେଲ୍ଟେ ଖୋଲି ପାରବେ। ଆର୍ ସବୁଦିନେ କାଣା ଆପଣମାନେ ଦୁସରା ଲୋକର୍ ଭିଡ଼ିଓ ଦେଖୁଥିବେ କେଁ? ଆପଣମାନେ ଭି ଗୁଟେ ଗୁଟେ ଚ୍ୟାନେଲ୍ ଖୋଲୁନ୍ ନିହାତି ଭାବେ। କାରଣ ହେଲା ସବ୍ ସକ୍ସେସ୍ ନାଇଁ ହୁଅନ୍। ସବେ ସକ୍ସେସ୍ ନାଇଁ ହୁଅନ୍, କାରଣ ସବୁ ଛୁଆ ଯାଏସନ୍ ସ୍କୁଲ୍କେ, ସବୁ ଛୁଆ ଚାକିରି ନାଇଁ ପାନ୍। ସେନ୍ତା କଥା, ଆପଣ ଟ୍ରାଏ ତ କରୁନ୍। ଯେନ୍ ଡାଟାଟା ସରୁଛେ ଆମେ ଆପଣମାନଙ୍କର ଅଲଗା ଲୋକର୍ ଭିଡ଼ିଓ ଦେଖି, ସେ ଡାଟା ଇଥୁ କିଛି ଟ୍ରାଏ କରୁନ୍, କିଛି ଭିଡ଼ିଓ ବନଉନ୍, ଧୀରେ ଧୀରେ ନିହାତି ଭାବେ ହେବା ଇମାନଙ୍କର ଭାଇ। ଆପଣଙ୍କର ଚ୍ୟାନେଲ୍ ଯେତେବେଲେ ଗ୍ରୋଥ୍ ହେବା, ଆପଣମାନଙ୍କର ବି ଭ୍ୟୁ ଏନ୍ତା ହେବା, ଆପଣମାନଙ୍କର ଲାଇଫଷ୍ଟାଇଲ୍ ବି ଦେଖୁନ୍, ଯାହାର ବାବଦେ ଯେନ୍ଟା ହଉଛେ ଯାହାର ଦ୍ୱାରା ସେ ହିଁ ଭିଡ଼ିଓ ବନଉନ୍। ତାହେଲେ ମୋର୍ ଚ୍ୟାନେଲ୍କେ ନିହାତି ଭାବେ ସପୋର୍ଟ କରିବେ ବୋଲି ମୋର୍ ଆଶା ଆର୍ ବିଶ୍ୱାସ।